ହାଏ ଫ୍ରେଣ୍ଡ, ନମସ୍କାର। ପୁଣି ଥରେ ଲାଲ ସିଂ ଭ୍ଲଗ୍‌କୁ ସ୍ୱାଗତ। ଚାଲ, ଆଜି ଦେଖମା ଆମର୍ ଗାଁର ଆଦିବାସୀ କୁଡ଼ିଆ ମାନେ ଆର୍ ଆଦିବାସୀ ଘର୍ ମାନେ ଯେନ୍ଟା। ତ ଯିମା, ଦେଖମା। ତ ଯୋଉ ଏଟା ଦେଖିପାରଛନ୍, ମୁଇଁ ଏଟା ଚାଲି ଚାଲି ଯାଉଛେଁ। ପାଖେ ଗୋଟେ ନଲକୁଆଁ ଅଛେ ଏଟା, ଦେଖନ୍। ଆର୍ ସେ ଆଡ଼କେ ଗଛ୍ ଅଛେ ଆର୍ ଘର୍ ମାନେ ଅଛେ। ତ ଏଟା ଦେଖିପାରଛନ୍, ଘର୍ ମାନେ ଛୋଟିଆ ଛୋଟିଆଟା ମାନେ, ସିଆଡ଼େ ଟିକେ ବଡ଼ଟା ଅଛେ। ଏଟା ରୋଡ, ଇ ରୋଡ ନେ ମୁଇଁ ଚାଲି ଚାଲି ଯାଉଛେଁ, ଦେଖିପାରୁଛନ୍। ତ ଦେଖ, ଏଟା ହଉଛେ ଆମର ମେନ୍ ରୋଡ, ଯେନ୍ଟା କି ବସ୍ତିକେ ଯାଉଛି। ଏଟା ଗାଡ଼ି ଗୁଟେ ବି ଯାଉଛି। ତ ଦେଖ, ଇଆଡ଼କେ ଏଇଟା ଗଛ୍ ମାନେ ଅଛେ, ସେମି ଗଛ୍, ଆରୁ ସିଆଡ଼େ ହେଟା ଟିକେ ଜଙ୍ଗଲ ଲାଗିଛେ। ଦେଖ, ଦେଖିପାରୁଛନ୍। ଦେଖନ୍ ଏଟା। ତ ଆମେ ଫାଇନାଲି ପହଞ୍ଚି ଯାଇଛୁଁ ଆଦିବାସୀ କୁଡ଼ିଆ ପାଖକେ। ଦେଖନ୍, ଏଟା ଧାନ୍ ରଖା ହେଇଛେ, ଦେଖ। ଆର୍ ଏଇଟା ଛୋଟ୍ ଛୋଟ୍ ଘର୍ ମାନେ ସବୁ। ଏଟା କୁକୁରା ମାନେ ବି ଅଛେ। କୁଡ଼ିଆ ଘର୍, ଛୋଟିଆ ଛୋଟିଆ ଘର୍, ଆଦିବାସୀ ଘର୍। ତ ଇ ବାଟେ ଧାନ୍ ରଖା ହେଇଛେ, ତାର୍ ସାମନାନେ ଭାର୍ ବଲସନ୍ ଯେନ୍ଟା, ଧାନ୍ ବୋହିବାଟା, ଏନେ ରଖିକରି ସେଟା ବି ରଖା ହେଇଛେ। ଇ ବାଟେ ଦେଖୁନ୍ ତ, ବସ୍ତାନେ ବି ଧାନ୍ ଏଟା ରଖା ହେଇଛେ, ତଲେ ତିରପାଲ ଦେଇକରି। ଏଟା ବି ସବୁ ଆଦିବାସୀ କୁଡ଼ିଆ ଦେଖୁନ୍, ଛୋଟ୍ ଛୋଟ୍ ହେଇକରି କେଡ଼େ ସୁନ୍ଦର ହେଇଛେ, ଦେଖିପାରୁଛନ୍। ଦେଖୁନ୍ ଆଦିବାସୀ କୁଡ଼ିଆ। ତ ଏବେ ଯିମା ଚାଲ ଭରା ବଏବାଟା ଦେଖି। ତ ଦେଖୁନ୍, ମୁଇଁ ଆସିଛେଁ ଏଟା ଭରା ବଏବାଟା ଦେଖି। ତ ଦେଖୁଛେଁ ଆପଣମାନକେ, ମୁଡ଼େନେ ଭରା ବଇ କରି ଆସୁଛନ୍। ତ ଦେଖୁନ୍, ଦେଖିପାରୁଛନ୍, ଏଟା ମୁଡ଼େ ଭରା ବଇ କରି ଆସୁଛନ୍ ଧୀରେ ଧୀରେ। ତ ଆମେ ବି ଟିକେ ଆଗକେ ଯିମା। ଆସୁଛନ୍ ଏଟା ତିନ୍ ଜଣ, ଆର୍ ସେ ଆଡ଼କେ ଭରା ବାନ୍ଧୁଛନ୍ ଦୁଇ ଲୋକ୍। ତ ଦେଖୁନ୍, ଏତେ ଦୁରିଆରୁ ଭରାକେ ମୁଡ଼େ ବଇ କରି ଆନବାଟା ତ ମହା ମୁସ୍କିଲ୍ ଏ। ଦେଖିପାରୁଛନ୍, ଏଟା ଧୀରେ ଧୀରେ ପାଖକେ ପହଞ୍ଚି ଆସବେ। ତ ଦେଖୁନ୍, ମୁଡ଼େ ଭରା ବଏବାଟା ମହା ମୁସ୍କିଲ୍ ବୁଆ। ଏଟା ଓଜନ ତ ଚିଉଛେ ନା, ତଲକେ ଚେପେ ଆନୁଛେ। ଦେଖିପାରୁଛନ୍, ଆମର ଆଦିବାସୀ ଲୋକ୍ ଏନ୍ତା ଏକା, ତ କେନ୍ ଆଡ଼େ ଗାଡ଼ି ଯିବାର୍ ଲାଗି ସୁବିଧା ବି ନି ରହେ, ସେଥିର୍ ଲାଗି ମୁଡ଼େ ବଇ କରି ଖଲାକେ ନେସୁଁ। ତ ଦେଖନ୍, ଏଟା ମୁଡ଼େ ବଇ କରି ଆସୁଛନ୍ ତିନ୍ ଲୋକ୍। ତ ଟିକେ ମୁଇଁ ସାଇଡ୍ ହେସି, ସେମାନେ ଯିବେ। ତ ଦେଖଲ, ତ ଦେଖଲେ ଆଦିବାସୀ କୁଡ଼ିଆ ଆର୍ ଭରା ବଏବାଟା। ତ ଦର୍ଶକ ବନ୍ଧୁ, ଯେନ୍ଟା ଆଦିବାସୀର ସବୁ ପରମ୍ପରା ଦେଖାମି ଇ ଭିଡିଓ ମାନେ ଯେତ୍କି ହଉଛେ, ଆରୁ ଯେନ୍ ପରବ୍ ଆସ୍ବା ସେ ପରବ୍ର ଭିଡିଓ ଦେଖିପାରବେ, ଆଉ କମେଣ୍ଟରେ କହନ୍। ତ ଇ ଭିଡିଓ ବନାହନ୍ ବୋଇଲେ ସେ ଭିଡିଓ ବନେଇ କରି ଛାଡ଼ବି। ତ ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।